ଜୁହାର, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍ କେ ସ୍ୱାଗତ। ଆଜିକା ମୁଇଁ ଆପଣମାନଙ୍କର ସାଙ୍ଗେ ତିନିଟା ଶାଗର ରେସିପି ସେୟାର କରମି। ତ ପହେଲା ଚାଲୁନ୍ ପିଆଜ୍ ଶାଗକେ ବନେଇନେମା। ପିଆଜ୍ ଶାଗକେ ଆମର୍ ଇଆଡ଼େ ବୋଲସୁଁ ଆମେ ଉଏଲ୍ ଶାଗ୍। ଉଏଲ୍ ଶାଗକେ ପହେଲା ରାନ୍ଧବାର୍ ଲାଗି ଇନୁ ମୁଇଁ ପହେଲା ଗୁଟେ କରେଇରେ ପାଏନ୍ ଗରମ୍ କରିନେଇଛେଁ। ପାଏନ୍ ଗରମ୍ ହେଇଗଲା କି ସେଥି ଦେଇନେଲି ବେଙ୍ଗନ୍‌କେ, ସିଝିଗଲା କି ତାର୍ ପରେ ଦେଇନେଲି ସେ ଶାଗକେ। ଶାଗକେ ଦେଇକରି ତାର୍ ପରେ ଟିକେ ଢାପିନେମା। ଆର୍ ଗୁଟେ କରେଇରେ ଶାଗ୍ ସିଝୁନ୍ ସିଝୁନ୍ ଆମେ ବରିକେ ବି ଇଆଡ଼େ ଭାଜିନେମା। ଦେଖୁନ୍, ମୁଇଁ ଗୁଣ୍ଡ କରି କରି ବରିକେ ଭାଜି ନଉଛେଁ, ଆଉ ଏନ୍ତା କରି କରି ଭାଜିଲେ ବରିଟା ଆମର୍ ଜଲ୍ଦି ହେଇଯାଏସି। ବରି ଆମର୍ ହେଇଗଲା, ଗୁଟେ ଗିନାରେ ବାହାର୍ କରିନେମା। ସେହି କରେଇରେ ତେଲ୍ 2 ଚାମଚ ଦେଇକରି ସୁର୍ଷୋ ଯୁଡ଼େ ଦେଇନେମା, ଆଉ ଲେସୁନ୍ ଚାର୍ ପାଞ୍ଚ କୋଲ୍ ଆଉ ଶୁଖା ମିର୍ଚା ଯୁଡ଼େ ଦେଇକରି ସେଟାକେ ଟିକେ ଘାଣ୍ଟି ନେମା। ଲେସୁନ୍ ଟିକେ ଆମର୍ ଲାଲ୍ ହେବାର୍ ତକ୍ ଏଟାକେ ଭାଜି ନେମା। ଆଉ ଦେଖୁନ୍, ଇନୁ ଆମର୍ ଲେସୁନ୍‌ଟା ପୁରା ଟିକେ ଲାଲ୍ ହେଇଗଲା। ତାରପରେ ଦେଇନେମା ଆମେ ଇନୁ ପାତଲ୍‌ଘଣ୍ଟାକେ, ଆଉ ପାତଲ୍‌ଘଣ୍ଟାକେ ଦେଇକରି ଟିକେ ଘାଣ୍ଟି ନେମା। ତାରପରେ ଦେଇନେମା ନୁନ୍, ଯେ ଜଲ୍ଦି ଆମର୍ ପାତଲ୍‌ଘଣ୍ଟାଟା ସିଝିଯିବା। ପୁରା ସାଧା ସିମ୍ପଲ୍‌ରେ ମୁଇଁ ରେସିପି ବନଉଛେଁ, ଯେନ୍ଟାକି ଆପଣମାନଙ୍କୁ ବହୁତ। ଏନୁ ଦେଖୁନ୍, ଆମର୍ ପାତଲ୍‌ଘଣ୍ଟା ବି ସିଝିଗଲାନ। ନର୍ମାଲି ଯେନ୍ଟା ଘରେ ଥିସି, ସେଇ ଜିନିଷ୍‌ରେ କାହିଁ ମୁଇଁ ବନେଇକରି ଆପଣମାନଙ୍କୁ ସେ ସେୟାର କରୁଛେଁ। ଏନୁ ଦେଖୁନ୍, ଆମର୍ ପାତଲ୍‌ଘଣ୍ଟା ପୁରା ଗୁଦଗୁଦା ହେଇକରି ବିଲିଗଲା। ତାରପରେ ଯେନ୍ ସିଝେଇ କରି ରଖିଥିମା ଉଏଲ୍ ଶାଗକେ, ସେଟାକେ ଏଥି ଦେଇକରି ଘାଣ୍ଟି ନେମା। ଏଟାକେ ସବୁକେ ଭଲ୍ ହିସାବେ ଆମେ ମିଶେଇ ନେମା। ଆଉ ଦେଖୁନ୍, ଆମର୍ ଶାଗ୍ କେତେ ବଢ଼ିଆ ହେଇକରି ପୁରା ସିଝି ଯାଇଛେ, ବେଙ୍ଗନ୍ ବି ପୁରା ମସ୍ତ ସିଝି ଯାଇଛେ। ତାରପରେ ଏଇଥିରେ ଯେନ୍ ଆମେ ପିଆଜ୍ ଯେନ୍ କାଟିକରି ରଖିଥିମା ଉଏଲ୍ ଶାଗର, ସେ କଟା ପିଆଜ୍‌କେ ଫିର୍ ଏଥି ଆମେ ଦେଇନେମା। ଏଟାକେ ପଛେ ଦେଲେ ବି ଚଲସି, ଓ ଆପଣମାନେ ଚାହେଁବେ ବେଲେ ଆଘୁ ବି ଦେଇପାରବେ। ତ ଏଟାକେ ଦେଇକରି ଟିକେ ଢାପିନେମା, ଯେନ୍ଥିକି ଆମର୍ ଶାଗ୍ ବି ଆଉ ଟିକେ ସିଝିଯିବା, ଆଉ ଆମର୍ ଯେନ୍ ପିଆଜ୍ ଇହାଦେ ଯେନ୍ ଦେଇଛୁଁ, ସେଟାକେ ବି ଟିକେ ସିଝିଯିବା। ଦେଖୁନ୍, ଇନୁ ଆମର୍ ସବୁ ଜିନିଷ୍ ସିଝିଗଲା ପରେ ଲାଷ୍ଟରେ ଆମେ ଦେଇନେମା ବରିକେ। ପାଏନ୍ ଟିକେ ଟିକେ ଥିବା ଆଉ ବରିକେ ଦେମା ଯେ ସେ ସବୁ ପୁରା ବରି ତାର୍ ମାନେ ଶୁଷି ନେବା ସେ ପାଏନ୍‌କେ। ଆଉ ଯଦି ଶୁଖା କରି କରି ଦେମା ବେଲେ ବରିଟା ଏନ୍ତା ହିଁ ରହିଯିବା। ଏନୁ ଦେଖୁନ୍, ଆମର୍ ରେଡି ହେଇଗଲା। କେତେ ବଢ଼ିଆ ଆଉ କେତେ ମସ୍ତ ଦିଶୁଛେ ଦେଖୁନ୍। ଏନ୍ତା ବନେଇ କରି ଥରେ ଖେଇ ଦେଖିବେ ଆଉ କେନ୍ତା ଲାଗଲା ଯେ କମେଣ୍ଟ କରି କରି ଜରୁର ବତାବେ। ଚାଲୁନ୍ ଦେଖମା, ଯେନ୍ଟାକି ହଉଛେ ଖଡ଼ା ଶାଗ୍, ଏଟାକେ କଡନା ଶାଗ୍ ବି ବୋଲସନ୍। ଏଥିଲାଗି ଆମକୁ ଦରକାର ବରି, ପିଆଜ୍, ସୁରସୋ ଆଉ ଗୁଟେ ଶୁଖା ମିର୍ଚା। ତ ଗୁଟେ କଢ଼େଇରେ ଆମେ ପହେଲା ତେଲ୍ ଗରମ୍ କରିନେମା, ଆଉ ଯେତେ ବରି ଅଛେ ହେଟାକେ ସବୁକେ ଭାଜି ଆନମା ଲାଲ୍ କରି କରି। ତ ଇନୁ ଆମର୍ ତେଲ୍ ଗରମ୍ ହେଇଗଲା, ତାରପରେ ବରିକେ ଦେଇକରି ଏଟାକେ ଆମେ ଲାଲ୍ ହେବାର୍ ତକ୍ ଭାଜି ନେମା। ଦେଖୁନ୍, ଆମର୍ ବରି ଲାଲ୍ ହେଇଗଲାନ। ଲାଲ୍ ହେଇଗଲା ପରେ ଏଟାକେ ଆମେ ଫେର୍ ଗୁଟେ ପ୍ଲେଟ୍‌ରେ ବାହାର୍ କରିନେମା। ତାରପରେ ସେହି କରେଇରେ ତେଲ୍ ଦେଇକରି ସୁରସୋ ଯୁଡ଼େ ଦେଇନେମା, ଆଉ ଯେନ୍ ରଖିଥିମା ଶୁଖା ମିର୍ଚା ସେଟାକେ ଦେଇନେମା। ତାରପରେ ଦେଇନେମା ପିଆଜ୍, ଆଉ ପିଆଜ୍‌କେ ଟିକେ ଲାଲ୍ ହେବାର୍ ତକ୍ ଇନୁ ଆମେ ଭାଜି ନେମା। ପିଆଜ୍ କଞ୍ଚା ଥିଲେ ବି ଭଲ୍ ନାଇଁ ଲାଗେ କି ପୁଡ଼ି ଗଲେ ବି ଭଲ୍ ନାଇଁ ଲାଗେ। ଇନୁ ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଏଟାକେ ଟିକେ ଭାଜି ନେମା ପିଆଜ୍‌କେ। ଆଉ ଖଡ଼ା ଶାଗରେ ପିଆଜ୍ ଲଗାଲେ ବହୁତ ବଢ଼ିଆ ଲାଗ୍ସି, ଲେସୁନ୍ ଲଗାଲେ ଏତେ ଟେଷ୍ଟ ତାର୍ ନା ଆସେ। ଏନୁ ଦେଖୁନ୍, ପିଆଜଟା ଆମର୍ ହେଇଗଲା। ଆଉ ମିର୍ଚା ଭାଜି ହେଇଥିଲା ବେଲେ ମିର୍ଚାକେ ମୁଇଁ ଅଲଗେଇ ନେଲି। ଆଉ ଟିକେ ଏଇଟା ଦେଖୁନ୍, ଆମର୍ ପିଆଜ୍ ଲାଲ୍ ହେଇଗଲା। ତାରପରେ ଯେନ୍ ଧୁଇ କରି ରଖିଥିମା ଶାଗକେ, କଡନା ଶାଗ ବା ଖଡ଼ା ଶାଗକେ, ସେଟାକେ ଦେଇକରି ସବୁକେ ପୁରା ଏନ୍ତା ମିକ୍ସ କରିନେମା ଭଲ୍ ହିସାବେ। ଏନୁ ଦେଖୁନ୍, ମୁଇଁ ଘାଣ୍ଟି ଘାଣ୍ଟି କରି ସବୁକେ ମିଶେଇ ନଉଛେଁ। ମିଶେଇ କରି ଏଟାକେ ନୁନ୍ ଦେଇକରି ଆମେ ତାରପରେ ଢାପି ନେମା ଯେ ପୁରା ଭଲ୍ ହିସାବେ ଆମର୍ ଶାଗଟା ସିଝିଯିବା। ନୁନ୍ ଦେଲା ବେଲେ ଦେଖିକରି ଦେବେ, କାଁ କରି ବେଲେ ଶାଗ୍ ପଛେଗା ପୁରା ଲଟକି ଯାଏସି, ଥିପେ ହେଇଯାଏସି। ଦେଖିକରି ହିଁ ଦେବେ, ଯେତେ ଦରକାର ସେତେ ହିଁ ନୁନ୍ ଦେବେ, ନାଇଁ ହେଲେ ବେଶୀ ଦେଲେ ଅଧିକା ଲାଗିଯିବା। ତ ଇନୁ ଦେଖୁନ୍, ଆମର୍ ଶାଗ୍ ପୁରା ସିଝିଗଲାନ। କେତେ ବଢ଼ିଆ ପୁରା ସିଝି ଯାଇଛେ। ଦେଖୁନ୍, ଦେଖିକରି ଜାନିପାରୁଥିବେ ଆଉ କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆମର୍ ଶାଗ୍ଟା ପୁରା କଲା ମିସ୍ ମିସ୍ ହେଇଛେ। ଏନ୍ତା ଯଦି ଶାଗ୍ର କଲର୍ ଦିଶଲା ବେଲେ ସେ ଶାଗ୍ର ଟେଷ୍ଟ ନାଇଁ କହୁନ, ବହୁତ ବଢ଼ିଆ ଲାଗ୍ସି। ଆଉ ଆପଣମାନେ ରାନ୍ଧୁଛନ୍, ଜାନିଥିବେ ବି, କଲର୍ ଏନ୍ତା ପୁରା କଲା ମିସ୍ ମିସ୍ ଦିଶଲେ ଶାଗ୍ର ଟେଷ୍ଟ କେତେ ବଢ଼ିଆ ଲାଗ୍ସି ଯେ। ଏଇଟା ଆମର୍ ହେଇଗଲା ଖଡନା ଶାଗ୍ ବା ଖଡ଼ା ଶାଗ୍। ବେଶୀ ରାଗ୍ ହେବା ବୋଲି ମୁଇଁ ମିର୍ଚାକେ ଅଲଗେଇ ନେଇଥିଲି। ଏଇଟା ହେଇଗଲା ପରେ ତାରପରେ ସେ ମିର୍ଚାକେ ଦେଇନେମା। ଆଉ ଯେନ୍ ବରି ଅଛେ ସେଟାକେ ହାତେ ଏନ୍ତା ସବୁ ଗୁଣ୍ ଗୁଣ୍ କରି କରି ଦେଇନେମା। ତ ଇନୁ ଦେଖୁନ୍, ସବୁକେ ଫିର୍ ମିକ୍ସ କରିନେମା। ଆମର୍ ହେଇଗଲା ଖଡନା ଶାଗ୍ ବା ଖଡ଼ା ଶାଗ୍ ଭଜା। ଆଉ ଭିଡିଓଟା କେନ୍ତା ଲାଗଲା କହେବେ। ଶାଗ୍ର ରେସିପି ଯଦି ଆପଣମାନଙ୍କୁ ପସନ୍ଦ ଲାଗ୍ବା, ଗୁଟେ ଲାଇକ୍ କରବେ, ଆଉ ନୂଆ କରି ଯଦି ଚ୍ୟାନେଲ୍ରେ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ନୂଆ ନୂଆ ରେସିପି ଭିଡିଓ ମାନେ ଦେଖିପାରବେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଆମର୍ ଶାଗ୍। ଖଡନା ଶାଗ୍ଟା ଭାତରେ ହଉ କି ବାସିରେ ହଉ। ତାରପରେ ଆଉ ଗୁଟେ ଶାଗ୍ର ରେସିପି ବନାମା, ଯେନ୍ଟା କି ହଉଛେ ନଏଲତା ଶାଗ୍। ଇହାଦେ ଖରା ମାସେ ନଏଲତା ଶାଗ୍ ବହୁତ ବଢ଼ିଆ ଲାଗ୍ସି। ତ ଇଟା ବନାବାର୍ ଲାଗି ଦେଖୁନ୍, ଇନୁ ମୁଇଁ ଧୁଇ ଧୁଆ କରି ନେଇଛେଁ ନଏଲତା ଶାଗ୍। ଆଉ ନଏଲତା ଶାଗ୍କେ ଘଣ୍ଟେ ଆଗରୁ ହିଁ ଧୁଇବେ, ନାଇଁ ହେଲେ ଯେତେବେଲେ ରାନ୍ଧିବେ ସେତେବେଲେ ସାଙ୍ଗେ ସାଙ୍ଗେ ହିଁ ଏକା ଧୁଇବେ। ଆଉ ଯଦି ଧୁଇ କରି ରଖିନେବେ ବେଲେ ସେଟା ଟିକେ ଘେଙ୍ଗଲାସି। ଆଉ ଶାଗ୍ ରାନ୍ଧବାର୍ ଲାଗି ଗୁଟେ କଢ଼େଇରେ ତେଲ୍ 2 ଚାମଚ ଏଟା ମୁଇଁ ଦେଇନେଇଛେଁ, ଆଉ 1 ଚାମଚ ସୁରଷୋ। ସୁରଷୋ ଫୁଟି ବାକି ସେଥି ଆମେ ଯେନ୍ କାଟିକି ରଖିଥିମା ଲେସୁନ୍, ସେଟାକେ ଦେଇନେମା। ଆଉ ମିର୍ଚା, ଶୁଖା ମିର୍ଚା। ଶାଗ୍ରେ ଶୁଖା ମିର୍ଚା ଦେଲେ ବହୁତ ବଢ଼ିଆ ଲାଗ୍ସି। କଞ୍ଚା ମିର୍ଚା ଦେଲେ ବି ଭଲ୍ ଲାଗ୍ସି, ବାକି ଶୁଖା ମିର୍ଚା ଦେଲେ ତାର୍ ଟେଷ୍ଟ ଆହୁରି ବଢ଼ିଆ ଲାଗ୍ସି। ଲେସୁନ୍ ଆଉ ସୁରଷୋକେ ଲାଲ୍ ହେବାର୍ ତକ୍ ଏଟାକେ ଟିକେ ଭାଜି ନେମା। ଆଉ ଦେଖୁନ୍, ଇନୁ ଆମର୍ ଲେସୁନ୍ ଆଉ ମିର୍ଚା ହେଇଗଲାନ। ଲେସୁନ୍ ଆଉ ମିର୍ଚା ହେଇଗଲା କି ଏଥିରେ ଦେଇନେମା ଆମେ ଯେନ୍ ଧୁଇ କରି ରଖିଥିବା ନଏଲତା ଶାଗ୍କେ। ଦେଖୁନ୍, ସବୁକେ ଇନୁ ମୁଇଁ ଦେଇ ନଉଛେଁ ଆଉ ସବୁକେ ଟିକେ ଭଲ୍ ହିସାବେ ଘାଣ୍ଟି ଦେମା। ଇଟା ସବୁକେ ମିକ୍ସ କରି କରି ଭଲ୍ ହିସାବେ ମିଶେଇ ନେମା। ତାରପରେ ଏଥିରେ ଦେଇନେମା ଆମେ ନୁନ୍। ନୁନ୍ ଦେଇନେମା କାଣା କି ଜଲ୍ଦି ସିଝବା। ନୁନ୍ ଆପଣମାନେ ଦେଖିକରି ହିଁ ଦେବେ, ଯେତେ ଦରକାର ସେତେ। ଆଉ ଇଟା ଯଦି ସିଝିବା ବେଲେ ଶାଗ୍ ଆମର୍ ଟିକେ ନ ହେଇଯିବା ବେଲେ ହେଥିର୍ଲାଗି ଆପଣ ବେଶୀ ନୁନ୍ ନାଇଁ ଲଗାବେ, ଦେଖିକରି ସେ ହିସାବେ ହିଁ ନୁନ୍ ଦେବେ। ଶାଗ୍ ଯେତେ ଥିସି ତାର୍ ତିନ୍ ଭାଗର୍ ଭାଗେ ଇଟା ହେଇଯିବା। ତ ଦେଇନେଇ କରି ଟିକେ ଢାପି ନେମା ଯେ ଆମର୍ ଶାଗ୍ଟା ଭଲ୍ ହିସାବେ ସିଝିଯିବା। ଦେଖୁନ୍, 4-5 ମିନିଟ୍ ପରେ ଆମର୍ ଶାଗ୍ କେନ୍ତା ମସ୍ତ ପୁରା ସିଝି ଯାଇଛେ ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆଉ କେନ୍ତା କଲା ମିସ୍ ମିସ୍ ଦିଶୁଛେ। ଯଦି ଏନ୍ତା ଶାଗ୍ର କଲର୍ ଦିଶଲା ତ ସେ ଶାଗ୍ର ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ନୁ ତାର୍ ପେନ୍ ବି ସବୁ ବାହାରି ଗଲା, ଢାପି ନେଲା କି ନୁନ୍ ଦେଇ ନେଇଥିଲା। ଇନୁ ଦେଖୁନ୍, ଆମର୍ ଶାଗ୍ କେତେ ବଢ଼ିଆ ଦିଶୁଛେ ଯେ। ଆଉ ଇ ନଏଲତା ଶାଗ୍ରେ ଲେସୁନ୍ ହିଁ ଏକା ଦେବେ, ଲେସୁନ୍ ଦେଲେ ତାର୍ ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ମୁଇଁ ତ ଏନ୍ତା କରି ରାନ୍ଧି କରି ଆପଣମାନଙ୍କର ସାଙ୍ଗେ ସେୟାର କଲି, ତ ଆପଣମାନେ କେନ୍ତା କରି ରାନ୍ଧସନ୍ ଯେ କମେଣ୍ଟ କରି କରି ଜରୁର ବତାବେ। ମୁଇଁ ଆପଣମାନଙ୍କର ସାଙ୍ଗେ ତିନିଟା ଶାଗ୍ର ରେସିପି ସେୟାର କଲି। ଯଦି ବି ଭିଡିଓ ଭଲ୍ ଲାଗିଥିବା, please like, comment, share, subscribe ଜରୁର କରବେ। ଆଉ ଏନ୍ତା ଆଗକେ ନୂଆ ନୂଆ ରେସିପି ଭିଡିଓ। ବହୁତ ବହୁତ ଧନ୍ୟବାଦ।